ଇ ଗଙ୍ଗା ନଦୀ ଥି ମାଛ୍ ମାରି କରି ମୋର୍ ପରିବାରକେ ଚଲଉଛେଁ। ଦେଖୁ ଦେଖୁ ମଇରି ମା ମୋର୍ ଜୁଆନ୍ ହେଇଗଲାନ। ତାକେ ଦେଖି କରି, ଇ ଆଖିର୍ ପାଏନ୍ ପିଇ କରି ସବୁ ସୁଖ ଦୁଃଖକେ ପାଏକେ ପକେଇଛେଁ। ସବୁ ଏକା ତୁଇ ସା ଭରସା ପ୍ରଭୁ, ତୁଇ ଏକା ସା ଭରସା। ଉଛୁଲି ପଡୁଛେ ଗଙ୍ଗା ନଦୀର୍ ପାନି, ଖେଲୁଛେ ନଦୀ ଲହର୍, ଖେଲୁଛେ ନଦୀ ଲହରୀ। କେଉଟ ବୋ ପରା ଜାଲ ଫିଙ୍ଗୁଅଛେ, ବୁଲୁଛେ ଗା ମାଛ ଧରି। ଆମେ ଜାତି ନେ ଅଟୁ ଦେବର, ମାଛ ଧରା ଆମର କାରବାର। ମାଛ ଧରି ପୋଷୁ ପରିବାର, ମାଛ ଧରା ଆମର କାରବାର। ଆମେ ଜାତି ନେ ଅଟୁ ଦେବର, ମାଛ ଧରା ଆମର କାରବାର। ହେ ଭଗବାନ, ତୁଇ ଏକା ସା ଭରସା ପ୍ରଭୁ, ତୁଇ ଏକା ସା ଭରସା। ଖାକେ ଜାଲ ଧରି ସକାଲ ପହରୁ ଡୋକରୀକେ ମୁଳିଆ ମାରି, ଡୋକରୀକେ ମୁଳିଆ। ଯେନେ ବାହାରିଲେ ତେନେ ହେସି ଜୟ, ଜୟ ମା ଗୋ ଲଙ୍କେଶ୍ୱରୀ, ଜୟ ମା ଗୋ ଲଙ୍କେଶ୍ୱରୀ, ସରୀ। ନଦୀ ଖେଲୁଛେ ବଲିଆ ମାଗୁର, ଟେଙ୍ଗନା ଝୁରି ଗର୍ସି ଶିଉଲ। ସତେ ବଲିଆ ମାଛର ଝୋଲ, ଗଲି ଗଲା ଶିଉଲ ଭାକୁର। ଲେ, ଲେ, ଲେ। ନଦୀର ପାଏନ୍, ମାଛର ଖେଲ୍। ମୟୂରୀ, ଏ ମା ମୟୂରୀ, କାହିଁ ଗଲୁ ପୁତା? ଘରର୍ କାମ୍ ବୁତା ଅଛେ, ଆନ୍। ମୟୂରୀ, ଏ ମା ମୟୂରୀ, ମୟୂରୀ, ଏ ମା ମୟୂରୀ। ମୟୂରୀ, ମୁଇଁ ତୋକେ ନାଇଁ ଜାନି କି ବେଟି? ପଛବାଟୁନ୍ କାଏଁ ଯେ ମତେ ଆସିକରି ଆଁଖିକେ ମୁଦୁଛୁ? ବା ଗୋ, ଏ ବା। କହ। ତୁଇ ମକେ କାଏଁ ଯେ ଏନ୍ତା ଡାକୁଥିଲୁ ଗୋ? ଇ ଦୁନିଆ ନେ ଆର୍ ମୋର୍ କିଏ ଅଛେ ରେ ମା? ତୁଇ ତ ମୋର୍ ଏକଲା ବେଟି। ହେଲେ ଏ ବା, ତୁଇ ଯେନ୍ତା ଡାକୁଛୁ ଯେ, ଇ ଲୋକ୍ ଶୁନଲେ କାଣା କହେବେ ଗୋ? ହଇ ରେ ମା, ତୋତେ ନାଇଁ ଦେଖଲେ ମୋକେ କେନ୍ତା କି କେନ୍ତା ଲାଗି ଯାଏସି। ହେଥିର୍ ଲାଗି ମୁଇଁ ମାଛ୍ ମାରି ଯିବା ପୂର୍ବରୁ ତୋର୍ ମୁହଁକେ ଘାଏ ନାଇଁ ଦେଖଲେ ମୋକେ ଅଏନ୍ ନି ଲାଗେ। ଯେ ହଁ ଗୋ ବା, ଯେ ଏବେ କାଣା ମୁଇଁ ଛୋଟ୍ ଛୁଆ ହେଇଛେଁ କି? ମୁଇଁ ତ ଏବେ ବଡ଼୍ ହେଇଗଲିନ। ଦେଖ୍ ରେ ମା, ଆମେ ହଉଛୁଁ ଗରିବ୍ ଲୋକ୍। କେନ୍ ବେଲେ କେନ୍ କଥା, ହେଥିର୍ ଲାଗି ମୋର୍ ମୁଡ଼େ ବେଶୀ ବୋଝ ରେ ମା। ବା ଗୋ। ହଁ? ମୁଇଁ ଜାନିଛେଁ ଗୋ ବା, ତୋର୍ ଛଡ଼ା ଆର୍ ଇ ଦୁନିଆନେ ମୋର୍ ଆର୍ କିଏ ଅଛି? ତୁଇ ତ ମୋର୍ ସବୁ କିଛି। ଆଇ କଟା ତ ରେ ମା। ହଁ ବା। ତୁଇ ପେଜ୍ ପାଏନ୍ ସଜ୍ କରି କରି ନାଇଁ ପଠାଲେ ବି ଦୁଇ ପହର୍ ବେଲକେ ଆନି ଦେବୁ। ମୁଇଁ ମାଛ୍ ମାରବାକେ ଯାଉଛେଁ। ଠିକ୍ ଅଛେ ଗୋ ବା। ମାଛ୍ ଧରି କରି ସହରକେ ବିକି ନେମି। ସେଥିର୍ ବଦଲା ଚାଉଲ୍ ଦାଏଲ୍ ଧରି କରି ଆଇମି। ମୁଇଁ ଯାଏସି। ଠିକ୍ ଅଛେ ଗୋ ବା, ତୁଇ ଯା, ମୁଇଁ ରାନ୍ଧି ବାଢ଼ି କରି ତୋକେ ମୁଇଁ ନେଇଦେମି ଗୋ। ହଏ, ନାଇଁ ପଠାଲେ ବି ଦୁଇ ପହର୍ ବେଲକେ ଆନି ଦେବୁ ପୁତା, ହେଁ? ହଁ ଗୋ ବା। ମୁଇଁ ଯାଉଛେଁ। ମୋର୍ ବା ତ ମାଛ୍ ମାରବା ଲାଗି ସେ ଗଙ୍ଗା ନଦୀ କୂଲକେ ଗଲାନ। ନାଇଁ, ମୁଇଁ ଯାଏସେ, ତାର୍ ଲାଗି ମୁଇଁ କାଣା ଦୁଇଟା ରାନ୍ଧି ଦେମି। ହଁ, ନାଇଁ ହେଲେ ଆସଲେ ସେ ଏ ମୟୂରୀ, ଏ ମୟୂରୀ କହେବା। ହଁ, ଯାଏସେ, ମୁଇଁ ତାର୍ ଲାଗି କାଣା ଦୁଇଟା ବନେଇ ଦେମି। ହଁ।